ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡିଓରେ। ତ ଆଜି ବନାମା ଆମର୍ ପୁରା ଦେଶୀ ଷ୍ଟାଇଲରେ ଚାଁଟି ଶାଗ୍। ତ ଶାଗ୍‌କେ ଭଲସେ ବାଛି ବୁଛା କରି ଧୁଇ କରି ରଖିଛେଁ। ଆଉ ଏଟା ଦେଖୁନ୍, କଢ଼େଇ ଗରମ୍ ହେଲା ପରେ ଦେଇଦେଲି ତେଲ୍, ତାପରେ ଦେଇଦେଲି ସୁରସୋ, ଆଉ ସୁରସୋ ଫୁଟି ଗଲା ପରେ ଦେଖୁନ୍ ଦେଇଦେଲି କଞ୍ଚା ମିର୍ଚା, ତାପରେ ଦେଇଦେଲି ଦେଖୁନ୍ ଲେସୁନ୍, ତାପରେ ଟିକେ ଦେଇଦେମା ପିଆଜ୍। ଲେସୁନ୍ ଟିକେ ବ୍ରାଉନ୍ ହେଇଗଲା ପରେ ଦେଖୁନ୍ ଦେଇଦେଲି ପିଆଜ୍, ତାପରେ ପିଆଜ୍‌କେ ଭଲସେ ଟିକେ ଭାଜ୍ମା। ପିଆଜ୍ ଟିକେ ଭାଜି ହେଇଗଲା ପରେ ନିକେଁ ସେଥିରେ ଦେଇଦେମା ବାଇଗନ୍। ଆଉ ବାଇଗନ୍ ଟିକେ ନାଇଁ ଦେଲେ ଚାଟି ଶାଗ୍‌ର ମଜା ନାଇଁ ଲାଗେ, ତ ହେଥିର୍ ଲାଗି ବାଇଗନ୍ ଟିକେ, ତାପରେ ଦେଇଦେମା ଟିକେ ମାଖନ୍ ଆଉ ଟମାଟୋ, ତାପରେ ଦେଇଦେମା ଶାଗ୍। ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ଟେଷ୍ଟି ଆଉ ହେଲ୍ଦି ଚାଟି ଶାଗ୍। କେତେ ଲୋକ୍ ତ ଚାଟି ଶାଗ୍ ବୁଝନ୍ ନି, ବାକି ତାର୍ ବହୁତ୍ ଔଷଧୀୟ ଗୁଣ ଅଛେ। ଚାଟି ଶାଗ୍ ବହୁତ୍ ହେଲ୍ଦି। ହେଲେ ଯିଏ ତାର୍ ବେନିଫିଟ୍ ପାଇଛେ, ସେମାନେ ଜାନିଛନ୍, ଯେନ୍‌ମାନେ ସେମାନେ ଖାଏସନ୍, ଆଉ ନାଇଁ ବୁଝି ପାର୍ଲା ଲୁକ୍ ନାଇଁ ଖାନ୍। ତ ଦେଖୁନ୍, ପିଆଜ୍ ଟିକେ ଭାଜି ହେଇଗଲା ପରେ ବାଇଗନ୍ ଆଉ ମାଖନ୍‌କେ ଦେଇଦେଲି, ତାପରେ ଟିକେ ଦେଇଦେଲି ଗ୍ରୀନ୍ ମଟର୍। ତାପରେ ଏବେ ଦେଇଦେମା ଟେଷ୍ଟ ହିସାବରେ ନୁନ୍। ନୁନ୍ ଦେଲେ ଜଲ୍ଦି ସିଝିଯିବା। ତ ଟେଷ୍ଟ ହିସାବରେ ନୁନ୍ ଦେଇଦେମା ଆଉ କିଛି ଟାଇମ୍ ଭାଜ୍ମା। ତ ଦେଖୁନ୍, ଦେଇଦେଲି ଟେଷ୍ଟ ହିସାବରେ ନୁନ୍ ଆଉ ଭଲସେ ଟିକେ ଭାଜ୍ମା, ଢାପି ଢାପିକିନା ଭାଜ୍ମା, ଜଲ୍ଦି ସିଝବା, ନାଇଁ ହେଲେ ତ ମାଖନ୍ ତ ଜଲ୍ଦି ସିଝେ ନାଇଁ। ତ ତାହାକେ ଢାପି ଦେମା କିଛି ଟାଇମ୍ ଆଉ ଏନ୍ତା ଢାପି ଢାପି ସିଝିଲା ତକ୍ ଭାଜ୍ମା। ତ ଦେଖୁନ୍, ମାଖନ୍ ସିଝିଗଲାନ, ବାଇଗନ୍ ବି ସିଝିଗଲାନ, ଇହାଦେ ଦେଇଦେମା ଟମାଟୋ। ତ ଦେଖୁନ୍, ଦେଇଦେଲି ଟମାଟୋ, ଆଉ ଟମାଟୋକେ ବି ଭଲସେ ଉଲ୍ଟା ପୁଲ୍ଟା ଫ୍ରାଏ କର୍ମା ଆଉ କିଛି ଟାଇମ୍ ଢାପିଦେମା। ଟମାଟୋ ସିଝିଗଲା ପରେ ଶାଗ୍‌କେ ଦେଇଦେମା। ତ ସେତେବେଲେ ତକ୍ ଭଲସେ ଟିକେ ଫ୍ରାଏ କର୍ମା ଆଉ ସିଝବାର୍ ଲାଗି କିଛି ଟାଇମ୍ ଛାଡ଼ିଦେମା ଟମାଟୋକେ। ତ ଫ୍ରେଣ୍ଡସ୍, ଦେଖୁନ୍, ଟମାଟୋ ବି ସିଝିଗଲାନ, ଇହାଦେ ଦେଇଦେମା ଶାଗ୍। ତ ଦେଖୁନ୍, ଶାଗ୍‌କେ ଭଲସେ ବାଛି ବୁଛା କରି ଧୁଇ କରି ରଖିଥିଲି, ତ ଦେଇଦେଲି ଶାଗ୍। ତାପରେ ଭଲସେ ଟିକେ ଘାଣ୍ଟି ଘୁଣ୍ଟା କରି ଭାଜ୍ମା, ଯେନ୍ତା ସବୁଆଡ଼େ ଭଲସେ ଟମାଟୋ ହେଇଯିବା ଆଉ ଶାଗ୍ ବି ଭଲସେ ଯେନ୍ତା ଭାଜି ହେଇଯିବା। ଶାଗ୍‌କେ ଟିକେ ଭାଜିଦେମା ଆଉ କିଛି ଟାଇମ୍ ଢାପି କରି ଛାଡ଼ିଦେମା। ଶାଗ୍ ଭଲସେ ସିଝିଯିବା, ତାପରେ କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ହେଲ୍ଦି ଚାଟି ଶାଗ୍। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ହେଲ୍ଦି ଆଉ ଟେଷ୍ଟି ଚାଟି ଶାଗ୍। ତ ବହୁତ୍ କମ୍ ଟାଇମ୍ ଭିତରେ ରେଡ଼ି ହେଇଗଲା, ଜଲ୍ଦି ବି ସିଝି ଯାଏସି ଚାଟି ଶାଗ୍। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି, ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। Thank you for watching, bye bye.